ଜୁହାର, ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ଆଉ ଫ୍ରେଶ ଭିଡିଓକେ। ସମସ୍ତେ ପଚରଉଛନ୍ ନାଁ କାଣା, ତ ମୋର୍ ନାଁ ବି କହି ଦଉଛେଁ, ମୁଇଁ ହଉଛେଁ ମୋନାଲିସା ଦାସ। ତ ଆଜି ଆସି ଯାଇଛେ ଘରକେ ରାସନ। ଏଟା ସକାଲୁ ମୁଇଁ ଯାଇକିରି ଆନିଛେଁ, ଆଉ ଏବେ ଏତାକେ ସେଟିଂ କରବାର୍ ବ୍ୟବସ୍ଥା କରୁଛେଁ। ତ କେନ୍ତା କାଣା କରମି, କେନ୍ତା ରଖମି, ଚାଲୁନ୍ ଆପଣଙ୍କର ସାଙ୍ଗେ ସେୟାର କରୁଛେଁ। ଏଇଟା କରି ସାରଲା ପରେ ଆପଣଙ୍କୁ ଗୁଟେ ନୂଆ ରେସିପିଟେ ବତାମି। ନୂଆ ନାଇଁ, ବହୁତ ଲୋକ୍ ଖାଇ ବି ଥିବେ, ବଟ୍ ମୋର୍ ଲାଗି ନୂଆ, ଫାର୍ଷ୍ଟ ଟାଇମ୍ ମୁଇଁ ସେଟା ବନଉଛେଁ। ମା ସବୁବେଲେ ବନାସନ୍, ବଟ୍ ଆଜି ମୁଇଁ ବନାଲି। ସେଟା ହଉଛେ ମୁନଗା ଝୋଲ୍। ଆଉ କେନ୍ତା ବନାମି କାଣା, ଡିଟେଲ୍ ପ୍ରୋସିଜର ଆପଣଙ୍କୁ ବତାମି। ପହଲା ମୋର୍ ସାମାନ ପତର ଟିକେ ମୁଇଁ ସେଟିଂରେ ରଖି ପକାସି। ଇଟା ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ କାଣା କାଣା ଆସିଛେ ଯେ। ଆଉ ବି ବହୁତଟେ ଜିନିଷ୍ ଆଗରୁ ଥରେ ଆସି ସାରଲାନ, ଆଉ ଇଟା ମାନେ ଥିଲା ତ ନାଇଁ ଆନିଥାଇ। ତ ଇଟା ମାନେ ସବୁ ନେଇ ଆସିଛେଁ ଏହେଦେ। ତ ମାଙ୍କୁ ଇଟା କହିଲି କି ଥାକ୍ ମାନଙ୍କରନୁ ଡବା ମାନେ ଟିକେ ଖାଲି କରିଦିଅ, ଆଉ ଯେ ମୁଇଁ ତାପରେ ସବୁ ଭରି ଭୁରା ଦଉଛେଁ। ତ ସେ ମତେ ଡବା ମାନେ ଇଟା କାଢ଼ି ଦଉଛନ୍। ଆଜି ଦୁକାନୁ ମୁଇଁ ହ୍ୟାଣ୍ଡ ୱାଶ୍, ଫିନାଇଲ୍, ସାବୁନ୍ ଇ ସବୁ ବି ନେଇ ଆସଲି, କାରଣ ଜେନେରାଲି ଆମେ ଯେନ୍ ଝାରସୁଗୁଡ଼ା ଯାଏସୁଁ, ବିଗ୍ ବଜାରରୁ ଇଟା ମାନେ ଆନସୁଁ। ଆଉ ରାସନ ସାମାନ ମୁଇଁ ବିଗ୍ ବଜାରରୁ ପ୍ରିଫର୍ ନାଇଁ କରେ, ମତେ ଭଲ୍ ନାଇଁ ଲାଗେ। ରେଟ୍ ବି ଅଧିକା ଥିସି, କ୍ୱାଲିଟି ମାନୁଛେଁ ଟିକେ ଭଲ୍ ଥିସି, ବଟ୍ ସେ କ୍ୱାଲିଟି ଇନ ଲୁଜ୍ରେ ବେଶୀ ଭଲ୍ ମିଲି ଯାଏସି ହୋଲସେଲ୍ ଦୁକାନ ମାନକୁ। ବାକି ମତେ ଇ ସର୍ଫ, ସାବୁନ୍, ହ୍ୟାଣ୍ଡ ୱାଶ୍, ଫିନାଇଲ୍ ଇଟା ମାନେ ସବୁ ଆମେ ଆନସୁଁ ବିଗ୍ ବଜାରରୁ, ବଡ଼ ବଡ଼ ପ୍ୟାକେଟ୍ ହିଁ ନେଇ ଆସିଥିସୁଁ। 3 ମାସ ତଲେ ଅନା ହେଇଥିଲା, ଯେନ୍ଟା କି ସରଲାନ ଧୀରେ ଧୀରେ କରି, ଆଉ ଲୋକାଲ୍ ହିଁ ପରଚେଜ୍ କରବାକେ ପଡ଼ବା, କିଛି ଅପସନ୍ ନାଇଁନ, ସବୁ ତ ଲକଡାଉନ୍। ତ ସେଟା ମାନେ ବି ନେଇ ଆସିଛେଁ। ଆଉ ମୁଇଁ ଦୁହି ଜଣ ତ ରନ୍ଧା ଘରେ ରାନ୍ଧସୁଁ, କେତେବେଲେ ମୁଇଁ ନାଇଁ ଥାଏଁ, ତ ଡବା ତ ମୁଇଁ ସେଟିଂ କରସି, ମା କନଫ୍ୟୁଜ୍ ନାଇଁ ହେବେ ବୋଲି ମୁଇଁ ଲେବେଲ୍ ଦେଇ ଦେଇଥିସି। ତ କେନ୍ତା ଲେବେଲିଂ କରସି, ମୁଇଁ ଆପଣଙ୍କୁ ଚାଲୁନ୍ ଦେଖଉଛେଁ। କଲା ଜିରା ମୋର୍ ପାଖେ ନାଇଁ ଥାଇ, ତ ମୁଇଁ ଆଜି ଆନିଛେଁ। ଆଉ ଇଟା ସାନ୍ ଡବା ଗୁଟେ ଅଛେ, ଯେନ୍ଥିରେ କି ମୋର୍ ଜିରା ଭରବାର୍ ଅଛେ। ତ ଇଟା ଦେଖୁନ୍ ତାର୍ ପ୍ୟାକେଟ୍, ଏଥିରେ ଲେଖା ହେଇଛେ କଲା ଜିରା ବୋଲିକରି। ଏବେ ଇଟାକେ ଖୁଲିଦେମି, ଆଉ ଯେ ହେ ଡବାରେ ସବୁ କଲା ଜିରାଟା ମୋର୍ ପକେଇଦେମି। ତାର୍ ବାଦ୍ ସବୁ ଭରି ଦେଇ ସାରଲା ପରେ ତାର୍ ଢକ୍କନଟା ଟାଇଟ୍ରେ ବନ୍ଦ କରିଦେଲି। ଏହେଦେ କାଁ କରମି, ତାର୍ ଯେନ୍ ପ୍ୟାକେଟ୍ ଅଛେ, ତାର୍ ଉପରୁ କଲା ଜିରା ପାର୍ଟଟାକେ ମୁଇଁ କାଟିଦେମି। ଆପଣମାନେ ବି ଚାହିଁବେ, ଦୁଇ ଜଣ ଯଦି ରନ୍ଧା ଘରେ ରାନ୍ଧସନ୍, ଏନ୍ତା କରବେ, ବହୁତ ଇଜି ହେସି। ଆଉ ଇଟାକେ ସାଇଜରେ କାଟିଦେମି ମୋର୍ ଅନୁସାରେ ଏକା। ଆଉ ଇଥିରେ ଇଟା ସେଲୋ ଟେପ୍ ଦେଇକରି ମୁଇଁ ଇଟାକେ ଚିପକେଇ ଦେମି। ତ ମୁଇଁ ରାନ୍ଧଲେ ବି ମତେ କନଫ୍ୟୁଜନ୍ ନାଇଁ ହୁଏ, ଆଉ ମାକେ ବି ରାନ୍ଧବାରେ କନଫ୍ୟୁଜନ୍ ନାଇଁ ହୁଏ। ସେ ବି ଆରାମସେ ଜାନି ପାରସନ୍ କେନ୍ ଡବାରେ କାଣା ଅଛେ, ନାହେଁ ତ ଢୁଣେଇ ମୁଡ଼େଇ ହେବାକେ ପଡ଼ସି। ଆଉ ମେନ୍ କରି ତ ଏନ୍ତା ଡବା ମାନକୁ ଯେନ୍ଟା କି ଟ୍ରାନ୍ସପରେଣ୍ଟ ନାଇଁ ସେ, ମାନେ ଟ୍ରାନ୍ସପରେଣ୍ଟ ଡବା ମାନକୁ କାଣା ଅଛେ କାଣା ତ ଆଟଲିଷ୍ଟ ଜାନି ହେସି, ଏଥିରେ ବିଲକୁଲ ଜାନି ନାଇଁ ହୁଏ। ତ ମୁଇଁ ସବୁ ଡବାରେ ପ୍ରାୟ ହେନ୍ତା ହିଁ କରିଦେସି। ଏବେ ଦେଖୁନ୍, ଇଟା ରେଡ଼ି ହେଇଗଲା ମୋର୍ କଲା ଜିରା ଡବା। ଏହେଦେ ଯେବେ ବି ରାସନ ଆଏବା, ଇଥିରେ ହିଁ କଲା ଜିରା ରହେବା। ଆଉ ଯେବେ ସଫା କରମୁ, ଇ ଲେବେଲଟାକେ ବି ଖୁଲିକିରି ମୁଇଁ ଡବା ସଫା କରିଦେସି, ଆଉ ଫେର୍ ନୂଆ ଲେବେଲିଂ କରିଦେସି। ତ ଏନ୍ତା ଆକାରେ ସବୁ ଇଟା ସମ୍ବର ମସଲା ବି ଅଛେ, ସେଟାକେ ବି କାଢ଼ିଦେମି। ଇ ଡବା ମାନକୁ ରହେଲେ ଚିଟ୍ରେ ଚିଟ୍ରେ ଯାଏସି, ମତେ ଅସ୍କଟ ଲାଗ୍ସି, ହେଥିଲାଗି ମୁଇଁ ପ୍ଲାଷ୍ଟିକ୍ ଡବାରେ ହିଁ ରଖିଦେସି। ପ୍ଲାଷ୍ଟିକ୍ ଡବା ବି ୟୁଜ୍ ନାଇଁ କରବାର୍ କଥା ବୋଲସନ୍, କାଚର୍ ଡବା। ଆଉ ଆମର୍ ଘରେ ଯେନ୍ ଗୁଟେ ଅଛେ ଧୂର୍ତ୍ତ, ସେ ଥାଉ ଥାଉ କାଚର୍ରେ କିଛି ବି ରଖି ନାଇଁ ହୁଏ, ସବୁ ଭାଙ୍ଗି ଭୁଙ୍ଗା ଯିବା। ଛାଡ଼ୁନ୍, ପ୍ଲାଷ୍ଟିକ୍ ହିଁ ଠିକ୍ ଅଛେ, ଏଥିରେ କାମ୍ ଚଲି ଯାଉଛେ। ଲୋକ୍ କହେସନ୍ କି ନିଜେ ଭୁଲ୍ କରିଦଉଛ ଆର୍ ଛୁଆର୍ ଦୋଷ୍ ଦେଇ ଦଉଛ ବୋଲିକରି। ଯେନ୍ ମାନଙ୍କର୍ ଘରେ ଛୁଆ ନାଇଁନ, ସେମାନେ ଇ ଜିନିଷ୍ ଜାନି ନାଇଁ ପାରନ୍, ଆର୍ ଯାର୍ ଘରେ ଛୁଆ ଅଛେ, ସେମାନେ ଜାନିଛନ୍ କି ସେମାନେ ଛୁଆମାନେ କେନ୍ତା କରସନ୍ ଆର୍ କାଣା କରସନ୍। ହେଦେ ଟିକେ ଯଦି ମୁଇଁ ଇନୁ ପଲେଇ ଯିମି, ତ ଇ ଯେତେ ଅଛେ ସବୁ ଫାଡ଼ି ଫୁଡ଼ାକେ ସବୁ ଗୁଟେ ଜାଗାରେ ଜମା କରିଦେବା, ମୁଇଁ ଜାନିଛେଁ। ଏହେଦେ ଟିକେ ଟାଇମ୍ ଲାଗି ଇଟା ଆସିଛେ, କେତେ ଜିନିଷ୍ ମତେ ସେ ପଚରାବା ଆର୍ କାଣା କାଣା ନେମି ବଲବା, ଆପଣ ନିଜେ ହିଁ ଦେଖୁନ୍। ଥେବେ ଟିକେ ବସ୍ ବଲେ ସେ ନାଇଁ ବସେ। ହେନ୍ତା ହେଇକି ଥିସନ୍, ଇଥିରେ ଏକା ମଜା ଲାଗ୍ସି। ହେଥିଲାଗି ତ ଛୁଆ ଘର୍ ଗହଲ୍ କରସନ୍ ବଲସନ୍। ଆଉ କେଶୁ ତ ଆମର୍ ଟିକେ ବେଶୀ ଗହଲ୍ କରୁଛେ ଆଜିକାଲି, ଆଗରୁ ଟିକେ ଶାନ୍ତ ଥିଲା। ତ ଏବେ ମୁଇଁ ମୋର୍ ଡବା ଲେବେଲିଂ କରିଦେଲିନ, ଆଉ ଏକ୍ସଟ୍ରା ଯେତେ ସାମାନ ଅଛେ ପାଉଚ୍ ବାଲାଟା, ସେଟାକେ ମୁଇଁ ମୋର୍ ଟିନ୍ଟା ଆନମି ଯାଉଛେଁ, ଟିନ୍ ବେଲେ ବାକସ୍, ଆଉ ସେ ଭିତରେ ସବୁକେ ଭରିଦେମି। ଏକ୍ସଟ୍ରା ଯେନ୍ ଯେନ୍ଟା ମୁଇଁ ନେଇ ଆସିଛେଁ, ଯେନ୍ଟା ଏହେଦେ ବି ମୋର୍ ପାଖେ ଷ୍ଟକ୍ରେ ଅଛେ, ମୁଇଁ ସେଟା ମାନକୁ ଭରି ଦଉଛେଁ। ଆଉ କାଣା ଆନିଛେଁ, କେତେ ଆନିଛେଁ, ହେଟାକେ ଫେର୍ କେତେ ଦେଖଉଥିମି ଆପଣମାନଙ୍କୁ। ଯେନ୍ଟା ଡେ ଟୁ ଡେ ଲାଇଫ୍ରେ ୟୁଜ୍ ହେସି, ହେନ୍ତା ହିଁ ମୁଇଁ ନେଇ ଆସିଛେଁ, ଆମେ ଯେନ୍ତା ୟୁଜ୍ କରସୁଁ। ଆଉ ଇଟା ଭରି ଭୁରା ଦଉଛେଁ। ଲେବେଲ୍ କେନ୍ତା କରସି, ହେଟା ବତାବାର୍ ଥିଲା, ସେଥିର୍ଲାଗି ଇଚ୍ଛା ଲାଗଲା ଆପଣଙ୍କର ସାଙ୍ଗେ ସେୟାର କରବାର୍ ଲାଗି। ତ ଇଟା ସୁଟ୍ କରିକିରି ଆପଣଙ୍କୁ ବତାଲି। ତ ଚାଲୁନ୍ ଏବେ ଇଟା ମୁଇଁ ଖତମ୍ କରିଦେସି। ଆଉ ଯେତେବେଲେ ଗ୍ୟାସ୍ ନିକେ ଯିମି, ଆମର୍ ମୁନଗା ଝୋଲ୍ ବନାବାର୍ ଲାଗି ଆପଣଙ୍କୁ ବତଉଛେଁ। ଇନ ତ ମୁନଗା ଝୋଲ୍ କହେସୁଁ ମୋର୍ ଶାଶ୍ ଘରେ, ବାକି ମୋର୍ ମା ଘରେ ସେଟା ରାଗ୍ ପାଣି ବୋଲସନ୍। ଆଉ ମୋର୍ ବଡ଼୍ ନାନୀକେ ସେଟା ବହୁତ ହିଁ ପସନ୍ଦ। ତ ଇ ଭିଡ଼ିଓ ତାକେ ଡେଡିକେଟେଡ୍। ତ ଭିଡ଼ିଓ କଣ୍ଟିନ୍ୟୁ କରୁଥାଉନ୍, ଫେର୍ ଆପଣଙ୍କୁ ମୁଇଁ ଗ୍ୟାସ୍ରେ ଭେଟ୍ ପଡୁଛେଁ। ମୁଇଁ ଇଟା ଆଗରୁ କେବେ ତ ନାଇଁ ବନେଇଥେଁ, ଆଜି ଫାର୍ଷ୍ଟ ଟାଇମ୍ ବନଉଛେଁ, ଆଉ ମା ବତଉଛନ୍। ମତେ ଏତେ ଖାସ୍ ବି ନାଇଁ ଲାଗେ, ହେଥିଲାଗି ମୁଇଁ କେଭେ ନାଇଁ କରେଁ। ଇଟା ପ୍ରାୟ ପ୍ରାୟ ମତେ ଇତାର୍ ଷ୍ଟାଇଲ୍ ଆମ୍ବିଳ ଲେଖେ ଲାଗଲା। ତ ମୁଇଁ ଇଟା ବଡ଼୍ ବର୍ତନଟେ ନେଇଯାଇଛେଁ, ସେଥିରେ ପହିଲା ବାଇଗଣ ଲମ୍ବା ଲମ୍ବା କରି କାଟିଥିଲି, ପକେଇଦେଲି। ଆଉ ଏବେ ମୁନଗା କାଟିକିରି ବାଛିକିରି ଧୁଇ ବି ଦେଇଛେଁ, ଆଉ ସେଟାକେ ବି ପକେଇଦେଲି। ଏବେ ଏଥିରେ ପକାମି ଟମାଟୋ। ଟମାଟୋ ମାନଙ୍କୁ ଉପରୁ ଚିରି ଦେଇଛେଁ ଚାର୍ ଚାର୍ ଫାଲ୍ କରି, ଯେନ୍ଟା କି ପରଝିଲା ବେଲେ ଆମର୍ କାମରେ ଆଏବା। ସାନ୍ ସାନ୍ ପିସ୍ କରବେ ବେଲେ ପରଝିଲା ବେଲେ ସେଟା ବିଲି ଯାଇଥିବା, ତାର୍ ଟେଷ୍ଟ ଅଲଗା ଲାଗ୍ବା। ଆଉ ଏଥିରେ ଟିକେ ପକଉଛେଁ ଆଳୁ। ଆପଣଙ୍କର ଇଚ୍ଛା, ଆଳୁ ପକାବେ ବେଲେ ପକାବେ, ନାଇଁ ପକାବେ ବେଲେ ବି ଚଲବା। ଏବେ ଏଥିରେ ଦେଇଦେମା ପାଣି। ଆଉ ଯେହେତୁ ଇଟା ଟିକେ ବେଶୀ ଆମାଉଣ୍ଟର ବନାବାର ଅଛେ ମତେ, ତ ମୁଇଁ ଏଥିରେ ବହୁତ ସାରା ପାଣି ଦେଇ ଦଉଛେଁ। ଏବେ ମୁଇଁ ଏଥିରେ ଦେଇ ଦଉଛେଁ ଲୁଣ। ଯେହେତୁ ଅଧିକା ନେଇଛେଁ, ଲୁଣ ବି ଅଧିକା ଲାଗ୍ବା। ଆଉ ଇଟା ଟିକେ ଖଟା ଟାଇପ୍ର ଜିନିଷ୍, ତ ହେଥିର୍ ଲାଗି ଅଧିକା ହିଁ ଲୁଣ ଲାଗ୍ବା। ତାରପରେ ଏଥିରେ ଦେମା ଆମେ ଏବେ ହଲ୍ଦି। ହଲ୍ଦି ଦେଇ ସାରିଲା ପରେ ଗ୍ୟାସଟା ମୋର୍ ଅନ୍ ଅଛେ, ଆଉ ଇଟାକେ ଫୁଟବାର୍ ଲାଗି ଛାଡ଼ିଦେମା। ସମସ୍ତେ ତ ଆଜି ଇଟା ଖାଏବେ ଆଉ ବହୁତ ସଉକିରେ ଖାଏବେ। ମା ତ ବହୁତ ସଉକିରେ ଇଟା ଖାଏସନ୍, ବାକି ମତେ ହେତେ ଖାସ୍ ଟିକେ ଭଲ୍ ନାଇଁ ଲାଗେ, ତ ମୋର୍ ଲାଗି ଇଟା ମୁଇଁ ବ୍ୟବସ୍ଥା କରିଛେଁ। ମୋର୍ ବନାମି ମୁନଗା ଭଜା, ଆଉ ମୋର୍ ବସ୍ ଚଲତା ତ ଏତ୍କି ସବୁ ବି ଏକ୍ଲା ମୁଇଁ ଖାଇଦେତି ମୁନଗା ଭଜା, ମତେ ବହୁତ ହିଁ ଭଲ୍ ଲାଗ୍ସି। ତ ମୁନଗା ଭଜା କରବାର୍ ଲାଗି ପାଣିରେ ଇଟା ମୁନଗା ନେଇଯାଇଛେଁ, ଆଉ ଲୁଣ ଟିକେ ଦେଲି, ଆଉ ଇଥିରେ ପକାମି ହଲ୍ଦି ଟିକେ, ଆଉ ଇଟାକେ ପହେଲା ସିଝେଇ ଦେମି ଟିକେ ଟାଇମ୍ ଲାଗି। ଏବେ ଇଟା ପୁରା ଫୁଟି ଗଲାନ, ମୁନଗା ମାନେ ବି ସିଝି ଯାଇଥିବାନ। ଗ୍ୟାସଟାକେ ମୋର୍ ବନ୍ଦ କରିଦଉଛେଁ, ଆଉ ଇଟାକେ କାଢ଼ିଦେମି। ଆଉ ଆର ଚୁହ୍ଲାରେ ଇଟା ବି ଦେଖୁନ୍, ମୁନଗା ଝୋଲ୍ର ସବୁ ବି ପୁରା ସିଝିକିରି ଫୁଟି ସାରିଲାନ। ତ ଏବେ ମସଲାର ବ୍ୟବସ୍ଥା କର୍ମା। ମସଲା ଲାଗି ମୁଇଁ ଇଟା ନେଇଯାଇଛେଁ ମୋର୍ ଜାର୍, ପହେଲା ଜିନିଷ୍ ଯେନ୍ଟା ଦରକାର୍। ଆଉ ସେଥିରେ ପହେଲା ପକାମା ଟିକେ ସୁର୍ସୋ। ଏଥିରେ ସୁର୍ସୋ ବଟା ଦିଆହେସି, ତ ସେଥିର୍ ଲାଗି ମୁଇଁ ଏଥିରେ ନେଇଯାଉଛେଁ ପହେଲା ଟିକେ ସୁର୍ସୋ। ତାରପରେ ଏଥିରେ ପଡ଼ବା ଟିକେ ଜିରା। ଜିରା ଏକବାରି ଟିକେ ଦେବେ, ବେଶୀ ବିଲକୁଲ ବି ନାଇଁ ଦେବେ, କାରଣ ଡୋମିନେଟ୍ କରିଦେବା ଏଇଟା ସୁର୍ସୋର ଟେଷ୍ଟକେ। ତ ଏଇଟା ସୁର୍ସୋର ଫ୍ଲେଭର ବେଶୀ ଆଏବାର୍ ଜରୁରୀ ଅଛେ। ଏବେ ଏଥିରେ ପକାମି ଲେସୁନ୍ ଚାର୍ ପାଞ୍ଚ କୋଲ୍। ଆଉ ଲାଷ୍ଟରେ ଏଥିରେ ପକେଇ ଦଉଛେଁ ଗୁଟେ ଶୁଖା ଲଙ୍କା ଆଉ ଦୁଇଟା କଞ୍ଚା ଲଙ୍କା। ଏତ୍କିକେ ମୁଇଁ ଏବେ ଗ୍ରାଇଣ୍ଡିଙ୍ଗ କରିଦେମି। ତ ଚାଲୁନ୍ ପହେଲା ଆମର୍ ଏ ମୁନଗା ଝୋଲ୍କେ ପରଝି ଦେମା। ଆଉ ସେଥିର୍ ଲାଗି ମୁଇଁ ପହେଲା ଏଇଟା ତେଲ୍ ନେଇଯାଇଛେଁ। ଆଉ ତେଲ୍ ଉପରେ ଟିକେ ଦେମି ସୁର୍ସୋ ଆଉ ଗୁଟେ ଦୁଇଟା ଦେମି ଶୁଖା ମିର୍ଚା। ଇଟା ମସ୍ତ ଫୁଟି ଗଲାନ। ଆଉ ଏବେ ଯେନ୍ ମସଲାଟା ଆମେ ବାଟିଥିଲା, ସେଟାକେ ମୁଇଁ ଏଥିରେ ଦେଇ ଦଉଛେଁ। ଆଉ ଇ ଯେନ୍ ପାର୍ଟ ଅଛି, ସାନ୍ ପାର୍ଟ, ଜାର୍, ଇଟାକେ ବି ଧୁଇ ଦଉଛେଁ, ଆଉ ତାର୍ ଧୁଇଲା ପାଏନ୍ ବି ମୁଇଁ ଏଥିରେ ଦେଇ ଦଉଛେଁ। ତ ଯେନ୍ ଟମାଟୋ ଆମେ ସିଝଲା ବେଲେ ପକେଇଥିଲା ପାଣିରେ, ସେ ଟମାଟୋ ମାନଙ୍କୁ ଏବେ ଏଥିରେ ଦେଇଦେମି। ଏଇଟା ସିଝି ଯାଇଛେ, ଇତାର୍ ସାଙ୍ଗେ ପରଝି ହେଇଯିବା। ଆଉ ଗୁଟେ ଏକ୍ସଟ୍ରା ଟମାଟୋ ଏଇଟା କେଶୁ ଖେଲି ଦେଇଛେ, ତାର୍ ଛାଲି ଛୁଲା ଛଡ଼େଇକରି, ତ ସେଟାକେ ବି ଧୁଇକରି ମୁଇଁ ଏଥିରେ ଲଗେଇଦେଲି। ଏବେ ଏଥିରେ ଦେମା ଆମେ ଟିକେ ଯାକର୍ ହଲ୍ଦି ଆଉ ଟିକେ ଯାକର୍ ନୁନ୍ ବି ଦେଇଦେମା। ପରିବା ମାନେ ଫୁଟାଲା ବେଲେ ଆମେ ଅଲରେଡ଼ି ସେଥିରେ ନୁନ୍ ଆଉ ହଲ୍ଦି ଦେଇଛୁଁ, ତ ଏଇଟା ଖାଲି ବେସାରର ଲାଗି ହଲ୍ଦି ଆଉ ନୁନ୍ ଟିକେ ମୁଇଁ ଦେଇଦେଲି। ଏବେ ଦେଖୁନ୍, ବେସାରଟା ପୁରା ଭାଜି ହେଇକରି ସିଝି ବି ଗଲାନ, ଆଉ ଟମାଟୋ ମାନେ ବି ସବୁ ବିଲି ଗଲେନ। ଏହେଦେ କାଁ କର୍ମା, ଇ ଯେନ୍ ପରଝନା ଇଟା ଏ, ଇଟାକେ ନେଇକିନା ସେ ଆର କଢ଼େଇରେ ଆମକୁ ପକେଇ ଦେବାର ଅଛେ। ଗ୍ୟାସଟା ମୋର୍ ଅନ୍ ଅଛେ, ଆଉ ଇଟା ସବୁ ଇ ବେସାରଟା ଯେନ୍ ଆମେ ପରଝିଛୁଁ, ଇଟାକେ ମିଶେଇ ସାରଲା ପରେ, ଗ୍ୟାସକେ ପୁରା ଅନ୍ ଏକା ରଖବେ, ଆଉ ଇଟା ଆଉଥରେ ଫୁଟେଇ ଦେବେ ବେଲେ, ଯେନ୍ ଆମର୍ ଗ୍ରେଭିଟା, ମାନେ ପାଣିଟା, ଆଉ ଇ ଯେନ୍ ପରଝନା, ଇଟା ସବୁ ଭଲସେ ମିଶିଯିବା। ଦେଖିପାରୁଥିବେ ତାର୍ କଲର୍ କେନ୍ତା ମସ୍ତ ଅଛେ, ଆଉ ଇଟା ଫୁଟଲା ପରେ ଆହୁରି ବି ଭଲ୍ ଦିଶବା। ଆମେ ଗୁଟେ ଜିନିଷଟେ ମୁଇଁ ଇ ଜାଗାରେ ପାସରି ଦେଲି, ବଡ଼ି ଟିକେ ସାଇଡ଼ରେ ତେଲରେ ଭାଜି ଦେବେ ସାଧା କଢ଼େଇରେ, ଆଉ ଇଥିରେ ପକେଇଦେବେ, ସେଟା ଆହୁରି ଟେଷ୍ଟି ଲାଗ୍ସି। ବାକି ମୁଇଁ ଇ ଜାଗାରେ ପାସରି ଦେଲି, ଖାଇବାର ଆଗରୁ ସୋର୍ ପଡ଼ଲା, ତ ସେତେବେଲେ ମୁଇଁ ଦେଇ ଦେଇଛେଁ, ବାକି ସୁଟିଂ କରବାରଟା ଛାଡ଼ି ଦେଇଛେଁ। ତ ଆପଣ ଦେଇଦେବେ ବଡ଼ି, ବଡ଼ି ପକାଲା ପରେ ଇତାର ଟେଷ୍ଟ ଆହୁରି ବି ଭଲ୍ ଲାଗ୍ସି। ତ ଚାଲୁନ୍ ନେହେଦେ ମୋର୍ ଯେନ୍ ମୁନଗା ରଖିଥିଲି ସେଟାକେ ଟିକେ ଭାଜି ଦେମା। ଏବେ ଦେଖୁନ୍, ଇଟା ମୋର୍ ମୁନଗା, ଯେନ୍ଟାକେ ସିଝେଇଥିଲି, ଆଉ ତାର୍ ପାଣି ପୁଣା ସବୁ ଫିକି ଦେଲିନ। ଆଉ ଇଥିରେ ଟିକେ ଯେନ୍ ହ୍ୱାଇଟ୍ ହ୍ୱାଇଟ୍ଟା ପଡ଼ିଛେ, ଇଟା ସେ ବେସାର୍ ଯେନ୍ ଭଜା ହେଇଥିଲା, ସେ ଭାଜଲା ବେସାର୍ ଟିକେ ତାର୍ ଉପରେ ଦେଇ ଦେଇଛେଁ ଟେଷ୍ଟ ଲାଗି। ଆଉ ଇଥିରେ ପକାଲିନ ମୁଇଁ ଚାଉଲ୍ ଗୁଣ୍ଡ। ସିଝାଲା ବେଲେ ଇଥିରେ ଅଲରେଡ଼ି ମୁଇଁ ହଲ୍ଦି, ନୁନ୍ ସବୁ ଦେଇ ଦେଇଥିଲି, ହେଥିଲାଗି ଆଉ ନାଇଁ ଦିଏଁ। ହଲ୍ଦି ବେଶୀ ଦେଲେ ପିତା ଲାଗ୍ବା, ନୁନ୍ ବେଶୀ ଦେଲେ ନୁନିଆ ଲାଗ୍ବା। ତ ମୁଇଁ ଇଟାକେ ଭଲସେ ମିଶେଇ ଦଉଛେଁ। କିଛି ବି କରବାର୍ ନାଇଁନ, ଇଟାକେ ଟିକେ ଅଧିକା ତେଲ୍ ନେଇକିରି ବସ୍ ଭାଜି ଦେବାର୍ ଅଛେ। ମୋର୍ ସେ ନନଷ୍ଟିକ୍ କଢ଼େଇଟାକେ ଧୁଇକିରି ନେଇ ଆସ୍ଲିନ, ଇଥିରେ ତେଲ୍ ବି ଦେଇ ଦେଇଛେଁ, ତେଲ୍ ଗରମ୍ ବି ହେଇଗଲାନ। ଆଉ ଇଥିରେ ଲେସୁନ୍ ଦୁଇ କୋଲ୍ ପକେଇ ଦେଇଛେଁ ଟେଷ୍ଟର ଲାଗି। ଆଉ ଏବେ ଇଥିରେ ପକାମା ସୁରସୋ ଟିକେ ଆଉ ଶୁଖା ମିର୍ଚା ଗୁଟେ। ବହୁତ କମ୍ କରିଛେଁ, ହେଥିର୍ଲାଗି ସବୁ ଜିନିଷ୍ ବି କମ୍ କମ୍ ପଡ଼ବା। ଏବେ ଇଥିରେ କାଁ କର୍ମା, ଆମର୍ ଯେନ୍ ମୁନଗାଟା ଗୁଲେଇକିନା ରଖିଥିଲା ଚାଉଲ୍ ଗୁଣ୍ଡ, ଗୁଟ୍ ଗୁଟ୍ କରି ଇଥିରେ ପକାତେଲ୍ ଯିମା। ଦେଖୁନ୍, ଇଟା ପକେଇଦେଲିନ ସବୁ ମୁନଗା। ଏନ୍ତା ଛାଡ଼ି ଛାଡ଼ି ଟିକେ ପକେଇଛେଁ, ତାର୍ ତାର୍ ଉପରେ ନାଇଁ ରଖିଦେଇ, ଅଲଗା ଅଲଗା ପକେଇଛେଁ। ଆଉ ଇଟାକେ ଏନ୍ତା ହାଇ ଫ୍ଲେମ୍ରେ ଏକା ଟିକେ ବେଲ୍, ମାନେ 2ରୁ 3 ମିନିଟ୍ ଭାଜି ଦେମା। ଇଟା ତ ଆଗରୁ ସିଝି ଯାଇଛେ, ଖାଲି ଉପରେ ଗୁଟେ କୋଟିଂଟେ ହେବାର୍ ଲାଗି ମୁଇଁ ଇଟାକେ ଭାଜୁଛେଁ, ତାର୍ ବି ଗୁଟେ ଟେଷ୍ଟଟେ ଆସ୍ବା ବୋଲିକିରି। ଆଉ ଏବେ ଇଟା 3 ମିନିଟ୍ ହେଇଗଲାନ, ଇଟାକେ ଉଲ୍ଟେଇ ଦେମା। ଆଉ ଦେଖିପାରୁଥିବେ, ଇତାର୍ ଗୁଟେ ସାଇଡ୍ ଏନ୍ତା ପୁଡ଼ପୁଡ଼ା ହେଇଗଲାନ, ଇଟା ହିଁ ଆକ୍ଚୁଆଲ୍ ତାର୍ ଟେଷ୍ଟ। ତ ଇଟାକେ ଉଲ୍ଟେଇ ଦଉଛେଁ, ଯେନ୍ ସାଇଡ୍ ଟିକେ ଟିକେ ପୁଡ଼ିଛେ ତାକେ ଉପରେ ରଖ୍ମି, ଆରଟାକେ ତଲ୍ ସାଇଡ୍ରେ ରଖିଦେମି। ତ ଏନ୍ତା ହିସାବେ ଇଟାକେ ଭାଜି ଦେମି। ଆଉ ଏନ୍ତା ଦେଶୀ ବିଦେଶୀ ଖାନା ବାଲା ଭିଡ଼ିଓ ଆଉ ଭ୍ଲଗିଂ ଦେଖବାର୍ ଲାଗି ଯେନ୍ ମାନେ ବି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ଟେ କରିଦେବେ, ଯଦି ନାଇଁ ଲାଗଲା ଡିସଲାଇକ୍ ବି କରିପାରନ୍। ମୁଲୁ ଶେଷ ଦେଖଲେ, ସେଥିର୍ ଲାଗି ବହୁତ ବହୁତ ଧନ୍ୟବାଦ। ଦେଖୁନ୍, ମୋର୍ ମୁନଗା ଭଜା ପୁରା ରେଡ଼ି।